ଭକୁଆ ଟିମ୍ ଆମର ଦେଖ ଏଇଟା। ଏଇଟା କା ଫଟୋ ଘିଚୁଛେଁ ବୋଲଛ କେଁ? ଭିଡିଓ ବନଉଛେଁ। ହ୍ୟାଲୋ ଗାଇସ୍, ସମସ୍ତଙ୍କୁ ନମସ୍କାର। ମୋର ଆଉ ଗୁଟେ ନୂଆ ବ୍ଲଗ୍‌କେ। ଆଜି ଆମେ ଆସିଛୁଁ ଜଙ୍ଗଲ ବୁଲବାର୍ ଲାଗି। ମୋର୍ ନାନୀ ଘର୍ ଗାଁ ଆସିଥିନୁ ତ, ମୋର୍ ନାନୀ ଘର୍ ଗାଁରୁ ଇଟା ଜଙ୍ଗଲ ବୁଲବାର୍ ଲାଗି ଆସିଛୁଁ। ମୋର୍ ନାନୀ, ମୁଇଁ, ମନୀଷ ଆଉ ମୋର୍ ଭାଞ୍ଜି କରି ଚାରି ଜଣ ଜଙ୍ଗଲ ବୁଲବାର୍ ଲାଗି ଆସିଛୁଁ। ଜଙ୍ଗଲ ତରେ ଜମିନ୍ ମାନେ ଅଛେ ତ, ହେଥିର୍ଲାଗି ଜଙ୍ଗଲ ତରେ ହାତୀ ମାନେ ବହୁତଟେ ହେଇଯାଇଛନ୍ ଯେ ହାତୀ ମାନେ ଜମିକେ ମାଡ଼ି ମୁଡ଼ା କରି ବହୁତ ବରବାଦ କରିଦେଇଛନ୍। ମୋର୍ ନାନୀ ଘରେ ଯେତେ ଇଟା ଧାନ୍ ଜଗେଇଥିଲେ ସବୁକେ ଖାଇ ଖୁଆ ଦେଇଛନ୍ ଆରୁ ବହୁତ ବରବାଦ କରିଦେଇଛନ୍। ରାତିର୍ ବେଲା ଆଏସନ୍ ହାତୀ ମାନେ। ଆମେ ଇହାଦେ ଉପର ଟାଇମ୍‌ରେ ଆସିଛୁଁ ତ, ଆଏଛନ୍ ହାତୀ ମାନେ। ଦିନ୍ ବେଲା ନାଇଁ ଆସତ୍ ତ ନାଇଁ ଆସବାର୍, ଜଙ୍ଗଲ ଭିତରେ ଥିବେ। ଇମାନେ ରାତିର୍ ବେଲା ଆସତ୍ ଖାଲି। ଆମେ ଇଟା ହେଥିର୍ଲାଗି ବୁଲବାର୍ ଲାଗି ଆସିଛୁଁ, ନାଇଁ ତ ହାତୀ ମାନଙ୍କର ବି ଡର୍ ଥିସି। ଆମର୍ ମନୀଷ, ମୋର୍ ଭାଞ୍ଜି, ଇଟା ଟୁଣ୍ ଚଲେଇ ଗୁଟେ ବସିଛନ୍, ଦେଖୁଛନ୍। ମୋର ଫୋନ୍ ଦେଖ, ପକେଇଦେଲୁ ନ। ମୋର ଫୋନ୍ କାଁ ହେଲା ତ ବଜାମି ଧରିକିନା। ତଲେ ଅଛି। ଏ ଉଠୁ, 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 ନାନୀକେ ମଇଲା କରିଦେଲୁ ନା, ଉଠୁ। ଏ, ଜାନି ପଡ଼ା। ଭାଞ୍ଜି ଆଉ ମନୀଷ ମାର୍ ଲାଗି ସାରଲା ପରେ ଆଗକେ ବଢ଼ନୁ, ଆଗକେ ଆସ୍‌ନୁ। ଆଗକେ ଗୁଟେ କମଲା ଗଛଟେ ଥିଲା, ସେନେ କମଲା ତୁଲବାର୍ ଲାଗି ଅଟକିନୁ। ଇ ଜାଗାରେ ଅଟକିଲୁ, କମଲା ତୁଲା ତୁଲି କନୁ। ସନ୍ଧ୍ୟା ଟାଇମ୍ ବି ହେଇ ଆସୁଥିଲା ନା, କମଲା ଦୁଇ ଚାରିଟା ତୁଲା ତୁଲି କଲୁ। ହାତୀମାନେ ବି ସନ୍ଧ୍ୟା ଟାଇମ୍‌ରେ ଆଏସତ୍, 7-8 ବାଜଲେ ଖାନା ପିନା ଖାଏବାର୍ ଟାଇମ୍‌ରେ ବହୁତଟେ ହାତୀ ଆଏସତ୍ ଆରୁ ନୁକସାନ୍ ବହୁତଟେ କରିଦେସତ୍। ଆଏଛନ୍ କପା ମାନକୁ ତ ହାତୀ ନେଇ ଆସବାର୍, ହେଲେ ଧାନ୍ ମାନକୁ ବହୁତ ନୁକସାନ୍ କରିଛତ୍। ଆରୁ ଯେତେ ଇ ଜଙ୍ଗଲ ତରେ ଅଛେ ସବୁ କପାକେ ବି ବରବାଦ କରିଦଉଛତ୍। ଡଙ୍ଗର୍ ସେ ପାଖେ ଅଛେ, ଡଙ୍ଗର୍ ପାଖେ ଥିଲାଟା ମାନକୁ ବହୁତ କପା ନୁକସାନ୍ କରିଦଉଛତ୍, ବେକାର କରିଦଉଛତ୍। ଜଣେ ହେବା ନା, ତିନିଟା ହେଲା ଯେ। ଆଜ୍ ଫର୍ମରେ ନେ ନାନୀର ଭାଞ୍ଜି। ଆମର ବିୟୁଟି କୁଇନ୍ ହେଆଡ଼େ ଅଛନ୍।